ଆସୁନ୍ ଦେଖମା ଗୁଟେ ଧାନ୍ ଗଛରେ କାଣା ପ୍ରୋବ୍ଲେମ୍ ହେଇଛେ, ନିରୀକ୍ଷଣ କରବାର୍ ଲାଗି ଏଇଛେ ଗୁଟେ ଖେତ୍କେ। ତ ଦେଖୁନ୍ ଆଜ୍ଞା, ଇ ଧାନ୍ରେ ଇଟା କଲା କଲା, ମାନେ ଦାଗ୍ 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 ହଉଛେ ପ୍ରତ୍ୟେକ ମାନେ ପତର୍ ମାନକେ ଏ ପ୍ରକାର ଦାଗ୍ ମାନେ ହେଇ ବସିଛେ। ଡୁଲିନ ସବୁଆଡ଼େ ପୁରା ଲାଗିଗଲାନ ଏଇଟା। ତ ଏ ପ୍ରକାର ଦାଗ୍ ହେଲେ ଧାନ୍ଟା ଦବି ଯାଏସି। ତ ଦେଖମା, ଏତାର୍ ଆୟୁ ଉପାୟ କାଣା କଲେ ଏଟାକେ ଠିକ୍ କରି ହେବା ଆଜ୍ଞା। ଏଟାକେ ସିଧା କହେସୁଁ ଆମେ ମହିଷା ରୋଗ୍ ବୋଇଲେ, ଆମେ ସମସ୍ତେ ଜାନସୁଁ। ଆଉ ସବୁଆଡ଼େ ଲାଗିଲାନ ଏଟା। ଆଉ ଏଇ ପ୍ରକାର ଯଦି ମାନେ ହେଇ ବସଲେ ଚାଷୀର୍ ଧାନ୍ ଯେତେ ସ୍ପିଡ଼ରେ ମାନେ ବଢ଼ି ବସୁଥିବା, ହେତ୍କି ବେଲେ ଦବି ବସବା, ସଡନଲି ଦବି ବସବା। ତ ଏତାର୍ ଆୟୁ ଉପାୟ କାଣା କହବାକେ ହେଲେ ଆଗକେ ଦେଖୁନ୍ ଭିଡ଼ିଓ, ବତଉଛେଁ ସବୁ କିଛି। ମହିଷା ରୋଗ୍ ଲାଗିଛେ ଆଜ୍ଞା ଏଇଟା।